ଆର୍ କଥାବାର୍ତ୍ତାରେ କାଣା ଅଛେ? ଏନ୍ତା ଗୀତ ବାଦ କଲେକ୍ସନ କର, କ୍ୟାସେଟ କି ମାନେ ହଉ କି ନିଜେ କମ୍ପୋଜ କର, ଯାହା ବି ହଉ, ନିଜେ ଲେଖ, ନିଜେ କ୍ୟାସେଟ ବି ଶୁନ, ଆର୍ କୀର୍ତ୍ତନ ଗ ଯେ କି ନି, ତମର ସାଙ୍ଗେ ଯେନ୍ ପାର୍ଟି ଥିବେ କି ନି, ସେମାନେ କଲେ କଲେ ବସିକରି, ଇସ୍, ବଢ଼ିଆଟା ଗୁଟେ ଗାଇଲା ରେ। ଆରେ, ଆରେ, ମାନେ ଅଲଗା ଗାଁ ନ, ଅଲଗା ପେଣ୍ଡା ନ ମୁଇଁ ଗୀତଟା ଗାଇମି, କଲେ କଲେ ରେକର୍ଡିଂ କରିଥିସି ନ, ହେନ୍ତା ବୋଲୁଥିବାର କଥା। ଆର୍ କଥାବାର୍ତ୍ତା ଥି କାଣା ଅଛେ? କଥାବାର୍ତ୍ତା ରେକର୍ଡିଂ କରିକି ନେବ କେଁ? ଆରେ ଗୀତ ବାଦ୍ୟ କର ଯେ, ଆରେ ପାର୍ଟି ରେକର୍ଡିଂ କରିକି ନଉଥିବେ। ଆର୍ ଗୁଟେ କଥା ମୋର୍ ନାନୀ କହେଲେ ଯେ ଗୀତ ରେକର୍ଡିଂ କର ଆର୍ ଗ ଯେ ଦର୍ଶକ ମାନେ ଖୁସି ହେବେ, ଆର୍ କେ କେନ୍ତା ଗୀତ ଗାଉଛେ, ବଢ଼ିଆ ଗୀତଟେ ଗାଏଲା ବୋଲିକରି କହେବେ। ତମକୁ ବୁହେନ ବୋଲଛେ ଯେ ଦର୍ଶକ ମାନଙ୍କର ଭଲ ପାଇବାର ଦୀପା ନାଗ ଉପରୁ ଆଜି ଅଛେ କି କେତେ ଦିନୁ ଅଛେ? ଏତ୍କି ଦିନ ତ ଭଲ ପାଇବାର ଆଜ୍ଞା ମାନେ ଅଛେ ତାର ଭାଇ। ଭଲ ପାଇବାର ଯଦି ଡୁଙ୍ଗରିପାଲି କୀର୍ତ୍ତନକେ ଯଦି ଭଲ ପାଇବାର ନାଇଁ ଥିତା, ଏତ୍କି ଭିଡ଼ ନାଇଁ ହେଇଥିଲେ ବେଡ଼ି। ପହେଲା ଟିକେ ଚିନ୍ତା କର କଥା। ଖାଲି ଡୁଙ୍ଗରିପାଲି। ଆର୍ କଥା କହେବ। ଖାଲି ଡୁଙ୍ଗରିପାଲି ଦେଖବାର ଲାଗି ଆଇଛନ୍ ଖାଲି। ଡୁଙ୍ଗରିପାଲି ଆର୍ ଡେମୁପେଲି, ସୋର ନାଇଁ ପାଇବାର। ଆମର ଭଉଣୀ କହୁଥିଲେ କି, ତୁମେ କାଁ ହେଲା ଯେ ମତେ କହୁଛ? ଦିପ୍ରହର ହେଲାନ କହିଲେ ନ। ମୁଇଁ ଭାବୁଛେ ମୋର ଭଉଣୀ ଘର ଟୁହୁଟା ଖୁଜଉଛେ ବୋଲି ତାର ଲାଗୁଛେ, ଯାହା ମୁଇଁ ଭାବୁଛେ। କହିଲେ କି ଯଦି ଦକ୍ଷତା ଅଛେ, ତମର ଗାହକେ କହ ଯେ କହେବେ ବୋଲି। ତୁମେ କାଣା ଶୁନବାର୍ କେ ଚାହୁଁଛ? ନାଇଁ, ନାଇଁ, ତୁମେ କାଣା ଶୁନବାର୍ କେ ଚାହୁଁଛ? ଆଜ୍ଞା ମାନେ କଥା ଲାଗି ନାଇଁ ଡାକି, ଆଜ୍ଞା ମାନେ କଥା ଜାଣିଛନ୍, ଇନ କିଏ ବେଡ଼ା ବେଡ଼ିଟା ନାଇଁ ନ। ଆରେ କୀର୍ତ୍ତନ କର, ଗୀତ ବାଦ୍ୟ ଏନ୍ତା କର ଯେ କି ନି, ତମର ଏଗେନ୍ଷ୍ଟ ପାର୍ଟି କଲେ କଲେ ବସିଥିବେ, ଆର୍ ରେକର୍ଡିଂ କରିକି ନଉଥିବେ, ଶିଖବେ ଆର୍ ଗାଇବେ, କୀର୍ତ୍ତନ ହେନ୍ତା କର। ହେଲା, ଆର୍ କଥାବାର୍ତ୍ତାରେ କାଣା ଅଛେ? ଏନ୍ତା ଗୀତ ବାଦ କଲେକ୍ସନ କର, କ୍ୟାସେଟ କି ମାନେ ହଉ କି ନିଜେ କମ୍ପୋଜ କର, ଯାହା ବି ହଉ, ନିଜେ ଲେଖ, ନିଜେ କ୍ୟାସେଟ ବି ଶୁନ, ଆର୍ କୀର୍ତ୍ତନ ଗ ଯେ କି ନି, ତମର ସାଙ୍ଗେ ଯେନ୍ ପାର୍ଟି ଥିବେ କି ନି, ସେମାନେ କଲେ କଲେ ବସିକରି, ଇସ୍, ବଢ଼ିଆଟା ଗୁଟେ ଗାଇଲା ରେ। ଆରେ, ଆରେ, ମାନେ ଅଲଗା ଗାଁ ନ, ଅଲଗା ପେଣ୍ଡା ନ ମୁଇଁ ଗୀତଟା ଗାଇମି, କଲେ କଲେ ରେକର୍ଡିଂ କରିଥିସି ନ, ହେନ୍ତା ବୋଲୁଥିବାର କଥା। ଆର୍ କଥାବାର୍ତ୍ତା ଥି କାଣା ଅଛେ? କଥାବାର୍ତ୍ତା ରେକର୍ଡିଂ କରିକି ନେବ କେଁ? ଆରେ ଗୀତ ବାଦ୍ୟ କର ଯେ, ଆରେ ପାର୍ଟି ରେକର୍ଡିଂ କରିକି ନଉଥିବେ। क्या बात, क्या बात, क्या बात! ହ୍ୟାଲୋ। ରାଧେ ରାଧେ। ଆଜ୍ଞା, ଆପଣଙ୍କର କଥା ରକ୍ଷା କରିବାକୁ ଆମେ, ମୁଇଁ ତ କିଛି ନାଇଁ କହେବାର୍, ଗୀତ ବାଦ୍ୟ କରି ଯାଉଛୁ। ଲେକିନ୍ ସେ ମୋର୍ ଭଉଣୀ ଘରେ ଦିପ୍ରହର ହେଲାନ ଯେ ତମର ଗାହକର ଦକ୍ଷତା ନାଇଁ, ତମର ଗାହକେ କହେବା, କାଣା ଶୁନବେ ବୋଲି ଭାବୁଛେ ଯେ ମୁଇଁ ବି ନାଇଁ ଜାନି ପାରବାର୍। କାଣା କହେବି ଯେ କହୁନି କି? ଦଗା ଦିଆ ନଟରାଗର। ତୁ ଫିରି ଯା ରେ, ଫିରି ଯା ରେ, କଳା ଭଅଁର। ପଲେଇ ଗଲେ ହେତ୍କେ ଜାନୁଥିବୁ। ମଧୁରା, ମଧୁରା, ପଲେଇ ଗଲେ ହେତ୍କେ ଜାନୁଥିବୁ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ୍ ଖାଇଛୁ, ଏ ରାଧା ଧୋକା ନାଇଁ ଦେବୁ ରେ। ମଥୁରା, ମଥୁରା, ପଲେଇ ଗଲେ ହେତ୍କେ ଜାନୁଥିବୁ। ମଥୁରା, ମଥୁରା, ପଲେଇ ଗଲେ ହେତ୍କେ ଜାନୁଥିବୁ। ଆର୍ ଗୁଟେ କଥା ମୋର୍ ନାନୀ କହେଲେ ଯେ ଗୀତ ରେକର୍ଡିଂ କର ଆର୍ ଗ, ଯେ ଦର୍ଶକ ମାନେ ଖୁସି ହେବେ, ଆର୍ କେ କେନ୍ତା ଗୀତ ଗାଉଛେ, ବଢ଼ିଆ ଗୀତଟେ ଗାଲା ବୋଲିକରି କହେବେ। ତମକୁ ବୁହେନ ବୋଲଛ ଯେ ଦର୍ଶକ ମାନଙ୍କର ଭଲ ପାଇବାର ଦୀପା ନାଗ ଉପରୁ ଆଜି ଅଛେ କି କେତେ ଦିନୁ ଅଛେ? ଏତ୍କି ଦିନ ତ ଭଲ ପାଇବାର ଆଜ୍ଞା ମାନେ ଅଛେ ତାର ଭାଇ। ଭଲ ପାଇବାର ଯଦି ଡୁଙ୍ଗରିପାଲି କୀର୍ତ୍ତନକେ ଯଦି ଭଲ ପାଇବାର ନାଇଁ ଥିତା, ଏତ୍କି ଭିଡ଼ ନାଇଁ ହେଇଥିଲେ ବେଡ଼ି। ପହେଲା ଟିକେ ଚିନ୍ତା କର କଥା। ଖାଲି ଡୁଙ୍ଗରିପାଲି। ଆର୍ କଥା କହେବ। ଖାଲି ଡୁଙ୍ଗରିପାଲି ଦେଖବାର ଲାଗି ଆଇଛନ୍ ଖାଲି। ଡୁଙ୍ଗରିପାଲି ଆର୍ ଡେମୋପାଲି, ସୋର ନାଇଁ ପାଇବାର, ବୁଝାଲି। ଭଲ୍ ଯଦି ପାଉଛୁ, ମତେ ଭଲ୍